ଆଜି ମକର ସଂକ୍ରାନ୍ତି ଥିଲା ତ, ବଏଲେ ସଭେ ମନ୍ଦିର୍ ମାନେ ଯାଉଥିଲେ ବଏଲେ ମୁଇଁ ବି ଭାବଲି ଯାଏସିଁ ବୋଲିକରି। ମୁଇଁ ମକର ଖୁଜବାର୍ ଲାଗି ମୁଇଁ ଯାଇଥିନି, ମକର କାହିଁ ପାଏତି ହେଲେ। ଯେ ଯେନ୍ ତୁଡ଼େ ଲାଇନ୍ ଲମିଥିଲେ, ମୁଇଁ ଲାଇନ୍ ଦେଖିକରି କାହିଁ ଲାଇନ୍ ଲମିଥିଲେ, ମୁଇଁ ପଛ୍ ଆଡ଼ୁ ଯାଇକରି ହେନ ହିଁ ବସି ଦେଇଥିନି। ତାପରେ ଇଆଡ଼ୁ ଯାଏସିଁ, ଭିଡିଓ ଟିକେ କରିଦେମି ବଏଲି, ଇଆଡ଼ୁ ଯେତେବେଲେ ଗଲି ଦେଖୁଛେଁ ଯେ ବୁଆ ଗୋ, ନେଇ କହନ ଯେନ୍ ତୁଡ଼େ ଲାଇନ୍ ଲମିଥିଲେ, ଖରା ମଇଦାନ ଥି ବିଚ୍ରେ ରାସ୍ତାନ ବସିଥିଲେ। ସେଟା ଫେର୍ କେତେ ସେ ବ୍ରିଜ୍ ପାଖ୍କେ ଲାଇନ୍ ଲମି ଯାଇଥନ୍, କେତେ ବେଲ୍ ହେଲା ଇ ବିଚେ ଠିଆ ଉଠବେ କହ ତ, ଲାଷ୍ଟକେ ବସି ବି ଯାଇଥିଲେ ଅଧା। ଆଉ ତାପରେ ହେନ୍ତା ବସି ବୁସା କରି ବିଚରେ ଲାଇନ୍ ଲମିଥିବେ ଆଉ ଯାଇଥିବେ ନ, ଇମାନଙ୍କରଟା ତ 3-4 ବାଜିଥିବା। ତାପରେ ଲାଇନ୍ ଲମିଛନ୍ ଇଆଡ଼େ ଯେ କୀର୍ତ୍ତନ ହଉଥିଲା ଇଆଡ଼େ ମଶାଣିନ, ଲେକିନ୍ ଶିବ ମନ୍ଦିରେ ମାନେ ରାମ ନାମ ଗାଉଥିଲେ, କେନ୍ତା ଏଟା କିଏ ଜାଣିବ। ତ ମାଫି ମିଲଲେ ଆଉ ଛାତନ କେଚି ଦେନୁ ମିଲିଥିଲା ବୋଲିକରି ଆଉ ଖାଇଦେଲୁ। ଆଉ ତାପରେ ଆମେ ଇଆଡ଼କେ ବାହାରକେ ବାହାରି ଆଇଲୁ। ବାହାରକେ ଆଇନୁ ଯେ କାଁ କରବ ହୋ, ମୋର୍ ମାମୁଁ ଟୁକେଲ୍ ଗୁଟେ ଅଛି, କେନ୍ତା ଯେ ମୋର୍ ଖାଲି ଗୋଡ଼କେ ଧରୁଥିଲା, ନା ମତେ ପଇସା ମାଗୁଥିଲା କି କାଣା, ମୋର୍ ଗୋଡ଼ ଧରିକି ଆଶୀର୍ବାଦ ଚାହୁଁଥିଲା କି କାଣା କି ଜାନେ, ସବୁବେଲେ ଗୋଡ଼କେ ଧରିକି ଖାଲି ହଲଉତେନ। ତାପରେ ଏଇଟା ଆମର କଣ୍ଟେଶ୍ୱରପୁରର୍ ମସ୍ତ ପୁରା ସିନ୍ ଗୁଟେ। ଇନୁ ଠିଆ ଉଠିକି ମସ୍ତ ପୁରା ଫଟୋ ଭିଡିଓ ବି କରି ହଉଥିସନ୍, ସଭେ କରି ହଉଥିଲେ ବୋଲେ ତ, ମୋର୍ ବେଲେ ନାଇଁ ନିଅ ଲେକିନ୍। ଆଉ ଇ ପିଲା ମତେ କହୁଥିଲା କି ଦେଖ୍, ମତେ ହିଁ ଫଟୋ କର୍, ମତେ ହିଁ ଫଟୋ କର୍ ବୋଲିକି। ତାପରେ ଆମେ ଭାଗି ଆସ୍ଲୁ, ଭାଗି ଆସ୍ଲୁ। ଆମର୍ ଗାଁ ଗହଲି ଛୋଟ୍ ମୀନା ବଜାର୍ ତ ଦେଖିଛ, ଏନ୍ତା ଚଟିଆ ମଟିଆଟା ଗୁଟେ ଥିସି, ଆମେ ସେଟାକେ ହିଁ ମୀନା ବଜାର୍ ଭାବସୁନ। ତାପରେ ସଭେ କହୁଥିଲେ, ହିଆଡ଼କେ ଟିକେ ଚାଲ ରେ, ହିଆଡ଼କେ ଟିକେ ଚାଲ ରେ, ମୀନା ବଜାର୍ ହେଇଛେ ବୋଇଲେ ଯେ ଆମେ ବି ଗଲୁ ଢୁକି ଯେ କାଁ କରବ ହୋ, ଯେନ୍ ତୁଡ଼େ ଗାଡ଼ି ମଟର୍ ଥିଲା ଯେ ଡ୍ରାଇଭର୍ ଥିଲେ ଆନିଥିତି, JCB ମାନେ ଥିଲେ ଚାଷ୍ ବାସ୍ ହେଲେ କରିଥିତି, ଲେକିନ୍ କାଁ କରବ, ଡ୍ରାଇଭର୍ ନି ଥାଇ କି ମୋର୍ ପାଖେ ପଇସା ବି ନି ଥାଇ। ମୋର୍ ପାଖେ ଯଦି ପଇସା ଥିତା ବୋଇଲେ ଆନିଥିତି। କିଏ କିଏ ଉଧାର୍ ବାର୍ ଦେବ କେଁ ରେ ଟଙ୍କେ 2 ଟଙ୍କା ବୋଇଲେ କିହେ ନି ଦେଲେ। ଆଉ ଲାଷ୍ଟକେ ମକର ବି ନି ମିଲଲେ କି ଭାଗି ଗଲେ।